ଆମେ ସମ୍ବଲପୁରୀ କହୁଛେ କି ନି? କଟକ, ଭୁବନେଶ୍ୱର ଆଡ଼େ ଗଲେ ସେନେ କଟକିଆ, ହଁ କି ନି? ଆନ୍ଧ୍ରପ୍ରଦେଶକେ ଗଲେ କାଣା କହେମା? ତେଲୁଗୁ। ଆଉ ବଙ୍ଗାଳୀ, ମାନେ ବେଙ୍ଗଲକେ ଗଲେ, କୋଲକାତାକେ ଗଲେ, କେମନ ଅଛୋ? ବୁଝୁଛେ କି ନି? ତାପରେ ବିହାର ଗଲେ ବିହାରୀ, ଭୋଜପୁରୀ, ଉତ୍ତର ପ୍ରଦେଶ ଗଲେ ହିନ୍ଦୀ, ରାଜସ୍ଥାନ ଗଲେ ହିନ୍ଦୀ, ରାଜସ୍ଥାନୀ, ମହାରାଷ୍ଟ୍ର ଗଲେ କାଣା? ମରାଠୀ। ତ ଆମର ବହୁତ ବଡ଼ ଦେଶ କି ନି? ଧରିନିଅ, ଯଦି ଆମର ଦେଶକେ ଆମେ ଯଦି ଡ୍ର କର୍ମା, ଏନ୍ତା ଅଛେ ତ ଆମର ଦେଶ? ପାଖାପାଖି ଏନ୍ତା ଅଛେ। ମୁଇଁ ଚିତ୍ର ଏତେ ଭଲ୍ କରି ନାଇଁ ଜାନେ, ବଟ୍ ଟିକେ ବୁଝ। ଏଡ଼େଟେ ଦେଶ କି ନି ଆମର ଦେଶ? ଆମର ଦେଶ ବିଶ୍ୱର ସବୁଠାରୁ ବଡ଼ ଦେଶ। କେନେ? ଜନସଂଖ୍ୟାରେ। କେନ୍ଥିରେ? ଜନସଂଖ୍ୟା। କେତେ ଲୋକ ରହୁଛନ୍ ଜାନିଛ? 140 କୋଟିରୁ ବି ଅଧିକା ଲୋକ ରହୁଛନ୍। 140 କୋଟିରୁ ବି ଅଧିକା ଲୋକ ରହୁଛନ୍। ଆର୍ ଆମର ଦେଶରେ ଗୁଟେ ଭାଷା ନାଇଁ ନ, ବହୁତ ସାରା ଭାଷା ଅଛେ, ବୁଝୁଛ ତ? ସମସ୍ତେ କହେସନ୍ କେନ ହିନ୍ଦୀ ଗୁଟେ ନ୍ୟାସନାଲ ଲାଙ୍ଗୁଏଜ ବୋଲିକି, ବଟ୍ ନୁହେଁ ସେ। ଆଜି ନୁ ଜାନିଥାଅ ପିଲେ, ଅଲଗା ମାନକୁ ବି ଯାଇକି ବୁଝାବ, ବୁଝିଲ? ଆମର ଦେଶରେ ବହୁତ ସାରା ଭାଷା ଅଛେ, ଓକେ? ବହୁତ ସାରା ଭାଷାକେ ଅଫିସିଆଲ ଲାଙ୍ଗୁଏଜ, ମାନେ ଅଫିସରେ କାଣା କାଣା ୟୁଜ କରସନ୍ ବୋଲେ ତିନି ପ୍ରକାର ଭାଷା। ଗୁଟେ ହେଲା ହିନ୍ଦୀ, ଇଂଲିଶ, ଆଉ ଗୁଟେ ଡିଫରେଣ୍ଟ ରାଜ୍ୟର, ମାନେ ଭିନ୍ନ ଭିନ୍ନ ରାଜ୍ୟର ଭିନ୍ନ ଭିନ୍ନ ଭାଷା ଅଛେ, ବୁଝିଲ? ହଁ ନା ନାଇଁ? ତ ଜାତୀୟ ଭାଷା କହିଲେ ହିନ୍ଦୀ କହେବ କାଁ? ନାଇଁ ନ ବଲବ। ଏନ୍ତା ଧର୍ମ ଯେତେବେଲେ ଆମେ କହୁଛାଁ, ଆମର ଗୁଟେ ଏତେ ସୁନ୍ଦର ଯେନେ ତମର ହିନ୍ଦୁ ଅଛନ୍।